ନମସ୍କାର। ଆପଣମାନେ ଆମର କମେଡିକେ ଏତେ ମାତ୍ରାରେ ଭଲ ପାଉଛନ୍, ଦିଲ୍ ସେ ଆପଣଙ୍କୁ ବହୁତ ବହୁତ ଧନ୍ୟବାଦ। ଯଦି ଆମର କମେଡି ମାନେ ଆପଣଙ୍କୁ ଭଲ ଲାଗୁଛେ, ତାହେଲେ ଆମର ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିବେ, ଆଉ ସବସ୍କ୍ରାଇବ୍ କଲେ ସାଙ୍ଗେ ସାଙ୍ଗେ ତାର ବେଲ୍ ଆଇକନ୍କେ ବି କ୍ଲିକ୍ କରିଦେବେ, ଯେନ୍ତିକି ଆମର ନୂଆ ନୂଆ କମେଡି ମାନେ ଆପଣମାନେ ଦେଖିପାରିବେ। ଆଉ ଗୋଟେ କଥା କହେମି ଆଜ୍ଞା, ଏନେ ବହୁତ ଜରୁରୀ ହେ, ସବସ୍କ୍ରାଇବ୍ କରବାର୍ ଥି ପଇସା ପତର ନାଇଁ ଲାଗେ, ଏନେ ବିଲକୁଲ ଫ୍ରି ହେ। ସବସ୍କ୍ରାଇବ୍ କରୁନ୍, ଆମର ନୂଆ ନୂଆ ଭିଡ଼ିଓ ଦେଖୁନ୍, ଏନ୍ଜୟ କରୁନ୍। ଜୟ ମା ସମଲେଇ। କାହିଁ ଗଲି ସେ ଆମର୍ ବେଡ଼ା ଯେ, ବେଡ଼ା ବଏଲେ ସଥା ବେଡ଼ା, ମୋର୍ କପାଲ୍ ଫାଟି ଯାଉଛେ। ଧରି ଆନ୍ ବଏଲେ କରି ଆନସି, ରଖ୍ ବଏଲେ ଧରି ଆନସି। କାହିଁ ଗଲେ ଯେ? ଓ, ହେଦି ଅଛନ୍, ଆଉଛନ୍। ହଁ, ହଁ। କାହିଁ ଯାଇଥିଲ ଗୋ? ଇଟା ସେ ଗାଏ ମାନକେ ଦାନା ଦାମା ଯେ ଆନି ଯାଇଥିଲି ଇଟା। ଗାଏ ମାନକୁ ଦାନା ଦଉଛନ୍, ମାଝିକେ ଖୁଆଇ ନି ପାରବା। ଇ ବାଟେ ଇଟା କେଭେନୁ ମୂଲ କଲୁ ନ? କେଭେନୁ ମୂଲ କଲୁ ନ। ବଜାରକେ ଯିବ, ତୁନ୍ ଶାଗ୍ କିଛି ନି ନ। ତୁନ୍ ଶାଗ୍ ଆନି ତ? ହଁ, ତୁନ୍ ଶାଗ୍ ଆନି। ତାହେଲେ ଇଟା କେନ୍ତା କର୍ମା? ରଖିଦେବ ଯ। ହଁ, ଠିକ୍ କଥା ଯେ। ବେଡ଼ା ବେଲେ ସୁଖେ। ମୁଇଁ ଝୁଲା ଆନି ଦଉଛେଁ, ବଜାର ଯିବ। ନି, ନି ଯିମା, ବଜାର ଆଉ ନି ଯିମା କେ, ପରା ପାଟକିରେ ତ ଅଧା ଲୋକ୍ ବଜାର ଭାଗି ଦେଲେ ନ କାଁଜେ। ଆଦେ ଧର ଝୁଲା। ହଁ, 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 ଠିକ୍। ବଢ଼ିଆ। ଆଦେ 500 ଟଙ୍କା ଧର। ହଁ, ଠିକ୍ ଅଛେ। ଆଜି ନେ ବେଶୀ ରେଟ୍ ଥିବା କି ନି? ହଁ। ହେଟାକେ କମ୍ ରେଟ୍ କରେ କହେବ। ହଁ, ହଁ, ହଁ। କମ୍ କରବା କି ନି? ହଁ। ବୋଇଲେ ଆଉ ଟିକେ କମ୍ କର କହେବ। ଆଜି ନେ ମାହଲିଆ ମିଲବା। ହଁ। ଆଘୁ ଜୁଗରାବ। ନି ଛାଡ଼ବ ଗୁଟେ ଭି। ଇ ଜାଗାନେ ଟିକେ କନଫ୍ୟୁଜ ହେଇଗଲି। ଶୁନ୍ ତ, ଯେନ୍ଟା ଅଧା ଦାମ୍ କହେବା ଆଉ ଅଧା ଥି ମାଗବାର ଅଛେ କହ। ହେ କି ନି? ଆଉ ଯଦି କେନ୍ଟା ଗୁଟେ ଯଦି ମାହଲିଆ ଦେଇଦେଲା, ବେଲେ ଆଉ ଥରେ ଆନବାର ଅଛେ। ଦୁଇଟା କହ। ମାନେ ବଜାର ଯିବାର ହିସାବ ଥି ଠଗବାର ହେ ଖାଲି କହ, ଠଗି କରି ଆନବାର ହେ। ଠିକ୍ ଅଛେ। ହଁ, ହେଇଗଲା ମାଏ। ଏ, ଶୁନ ତ। ଓ। 250 ଟଙ୍କା ଘୁଚେଇ କରି ଫେର୍ ଆନବ। ନା ରେ ମାଏ, ଇଟା 500 ଟଙ୍କାର ଯଦି ବଜାର କରିଦେବି, ଫେର୍ 250 କାହାକେ ମାଗବି? ଟିକେ କନଫ୍ୟୁଜ ହେଇଗଲି, ଟିକେ ଲେଖେ ରହ। ମନେ କର ଗୁଟେଟା ଯଦି ରେଟ୍ ଗୁଟେ କହିଦେଲା, 300 ଟଙ୍କା ମନେ କର କହିଦେଲା କହ। 150 ଟଙ୍କା ଥି ମାଗବାର ଅଛେ। ଇଟା ତ? ହଁ, ନିଜେ ବି କନଫ୍ୟୁଜ ଅଛ, ମତେ ବି କନଫ୍ୟୁଜ କରଉଛ। ହଁ, ନି, ନି, ଠିକ୍। ହେ, ସବୁ ଜିନିଷ୍ ବୁଝିବୁ, ଖାଲି ଅଧା ଦାମ୍ ଥି ସାମାନଟା ଆନି ଆଇବାର ଅଛେ। ଆଉ ଇ ବାବଦେ ଯଦି ହେ ବେଟା ଯଦି ହେ ଜିନିଷ୍ କେ ମାହଲିଆ ଦେଇଦେଲା, ଆଉ ଗୁଟେ ଆନବାର ଅଛେ। ଆଘ ଜୁଗରାବ ହେଟାକେ। ଆଚ୍ଛା, ଆଚ୍ଛା, ଏତ୍କି ଦୂର କଥା ଯାଇଛେ କହ। ଯେ ଗୁଟେ ମାଏଝି ଶୁନ୍ ତ, ଗୁଟେ ଜିନିଷ୍ ଟା ବୁଝି ନି ପାରଲି। କାଣା? 500 ଟଙ୍କିଟେ ଇଟା ଦେଇଛୁ, ପୁରା ବଜାର କରବୁ କହେଲୁ ନ, ଆଉ ଫେର୍ 250 କେନେ ଘୁଟାବି? କପାଲ ଫାଟଲା ରେ ମୁନି। 500 ଟଙ୍କାର ବଜାର କରବ, ହଁ। 250 ଧରି କରି ଆଇବ। 250 ଘୁଚେଇ କରି ଆନବ, ଆଉ ଜଲଦି ଆଇବ। ହଁ, ହଁ, ହଁ। ଲୋକ୍ ମୋର୍ କପାଲ। ନାଇଁ, ନାଇଁ, ସେ ମାଏଝି ଖାଲି ତତେ। ଏନ୍ତା ମାଏଝି ଯଦି ଥିଲା, ବେଟା ଘର କରି ମାଏଝି ହେବ, ଇଥି ଫେର୍ 250 ଘୁଟାବି। ଖାଲି ଟିକେ କନଫ୍ୟୁଜ ହେଇଗଲି ଯେ, ଦେଖି ବଜାର କରିଛି। ମୋ ଶାଶୁ କଣ କହୁଛ? ଲା, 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 ଲାଜ କର ରଙ୍ଗ। ହେଟା କିଏ ବେ, କାହାକୁ ବୁଝି ବେ? କାହାକୁ ବୁଝି ବେ? ଶଳା ଜଙ୍ଗଲି ଏବେ। ଆଜି ଆର୍ ଖର୍ଚ୍ଚା ବାହାରଲା ବେ, ଚଲ ବେ। ଓଏ, ଓଏ, କାଁ କରୁଛୁ ରେ? କିଛି ନି ହୋ, ଏଇ ଘରର ଝରକା ଗଣୁଥିଲି। କେତେଟା ଗଣଲୁ? କେତେଟା? ହଁ। ଠିକ୍ ଅଛେ। ଆଜି ନେ ବେଶୀ ରେଟ୍ ଥିବା କି ନି? ହଁ। ହେଟା କମ୍ ରେଟ୍ କରେ କହେବ। ହଁ, ହଁ, ହଁ। ପାଞ୍ଚଟା ଗଣୁଛେ, ପାଞ୍ଚ। ଚାଲ, 500 ନିକାଲ। ଇବା କାଁ ହେଲା ତେ? ଦାଦାଗିରି ହେଲେ ପିଲା କାଏ ଜାନିନି କାଏ? ଝରକା ଗନଲେ ପଇସା ଲାଗ୍ସି। ଝରକା ଗନଲେ ପଇସା ଲାଗ୍ସି? ହଁ। ନବ ବେଲେ ତୁମେ ତିନ୍ହି ଟାଇନେ ଝରକା ଜଗିଛ? ହଁ। ଇ କୁଥି କେ ବି ଇଥି ଚାକରି ମିଲିଛେ କହ? ମେନ୍ ଭିଲିଆନ ହେ ବେଟା, ମେନ୍ ଭିଲିଆନ। ଚଲ ନିକାଲ ପଇସା, ଜଲଦି ଦେ। ଫିର ବି ଲାଭ ଅଛେ। ଆଉ କାମ କରବାର ଅଛି। ପାଞ୍ଚଟା ଗନିଛେ, 500 ତ? ହଁ। ଚଲ ବେ। ଠଗିଦେଲି। 10ଟା ଗନିଥିଲି, ବେଟାକୁ ପାଞ୍ଚଟା ବତେଇଛେ। ତୁମର ଲେଖେ ଦାଦା ତ କେତେ ଦେଖିଛେ ବୋ, ହେନ୍ତା ତ ବହୁତ ଆଡ଼େ ବୁଲାଛେ। କାହିଁ ଗଲା ଯେ ସେ ଲୋକଟା? ବେଲ୍ ବୁଡଲାନ, ଅନ୍ଧାର ହେବା ଦେ। ବଜାର ଯାଇଛେ କି କାହିଁ ଯାଇଛେ ଯେ କି ଜାନିଛେ। ତୁମେ? ହଁ। ଏନ୍ତା ଏତେ ବେଲ୍ କଲ ଗୋ, କାଁ କାଁ ଟାନଲ? ସବୁ ଜିନିଷ ଆନିଛେ ରେ। ଯେ? ଯେ କାଁ ହେଲା ଗୋ ଏଇଟା ତୁମେ? କେନ୍ତା? ଇ କାଁ ହେଲା, କରିଆ କେନ୍ତା ଖାପିଛ ଯେ? ଦେଖି ପକା। ଏ ମା ଗୋ, କାଁ ହେଲା ତୁମେ ଗୋ? ମୋର୍ ବେଡ଼ାକେ କାଁ କରିଦେଲେ ତୁମକୁ? ତୋର୍ କଥା ମାନଲି ବୋଲେ ଇଟା ୱାନ୍ ଥାଇ ତୋତେ କରଥନ କରିଦେଲେ ହେଲେ। ଭଲେ ମୁଇଁ ରାଣୀ ନି କରି ରେ। ମୋର୍ ବେଡ଼ାକେ କହୁଛୁ, ଇ ବେଟା ହୁସିଆରେ କହିକରି ଆଉ 3 ଲାତ ଦେଇଥିଲେ। ଚାର୍ ଲୋକ୍ ଆସିକରି ହାତ ଗୋଡ଼କେ ଧରିକରି ମୁଡ଼ା ଭିତରେ ଫିକି ଦଉଛ। କେନ୍ ହିସାବେ ଘରକେ ପହଞ୍ଚିଛ ଯେ ମୁଇଁ ଜାନୁଛେ। କେନ୍ତା ହେଲା ଗୋ? କାଁ ହେଲା କହୁଛୁ? କାଁ ହେଲା ଗୋ? ଥୁନ୍। ଏ ଦେଖଲୁ, ରାଜସ୍ଥାନ ନୁ ଆସିଛେ ବିଜନେସ କରବାର ଲାଗି, ସାଲା ବ୍ରାଞ୍ଚ ଖୁଲିଛେ ଇନେ। ଏ, ତୋର ନାଁ କାଣା ବତାଲୁ? ମୋର୍ ନାଁ ବନଛୋର ଆଜ୍ଞା। ବନଛୋର। ଅଗରବତ୍ତି ଦେଇଛୁ କି ନି? ନାରିୟଲ ଫୋଡ଼ିଛୁ କି ନି? ଏକେନ୍ ଯେ ଗ୍ରାହକ ଆଏବା, ଗ୍ରାହକ ଆଏବା ମାନେ ତୁଇ, ତତେ ସାମାନ ଦେବାର ଅଛେ। ହଁ, ହଁ। ବ୍ରାଞ୍ଚ ଖୁଲିକରି ପରେଶାନ ଅଛେ ଇନେ। ଇ ଓଡ଼ିଶାର ଲୋକ୍ କାଣା କରୁଛେ ନା, ଭାତ ଦାଲ ଖାଇବାର ଛାଡ଼ି ଦେଇଛେ। ରେ ନା ୟାର। ସାଲା ଭାତ ଦାଲ ଖାଇବାର ଛାଡ଼ି ଦେଇଛନ୍। ଯାକେ ଦେଖବେ ସାଲା ଫାଷ୍ଟ ଫୁଡ ଖାଉଛନ୍। ତ ଦୁକାନୁ କିଏ ଘିନବା ୟାର? ପରେଶାନ ହେଇଗଲା ନା। ଆରେ କେତେ ଥର କହଲି ନି ୟାର, ସାମାନ ଆନିକରି ରଖ ଦୁକାନେ। ଏ ତିନ୍ ଚାରଟା ବଢ଼େଇ ଥିବା। ଗ୍ରାହକ କାଣା ଦେଖବା? ତୁଇ ଘିନି ଛାଡ଼ଲ ବେଲେ ଖଟରେ ଦେ, ମୁଇଁ ଘିନିବି। ଏ ଦେଖ, ଇଟା। ମୁଇଁ ତତେ ଘିନଲା ଲେଖେ ଦିଶୁଛେ। ହଉ। ଆରେ ମୁଇଁ ମାଲିକ ଅଛେ ୟାର। ଏ ବେଟା ରେ, ତୁଇ ମାଲିକ ଆଉ? ହଁ। ଇନେ କେନ୍ତା ଦୁକାନ ଖୁଲି ଦେଇଛୁ? ଆଚ୍ଛା, ମୁସ୍କିଲ ୟାର, ମୋର୍ ବ୍ରାଞ୍ଚ ଅଛେ ଇଟା। ଇଟା ବିରାମଟା। ହେଲେ ହେଡକ୍ୱାର୍ଟରଟା କେନେ ରଖିଛ? ସମ୍ବଲପୁର। ମାନି ଗଲି ବୋ, ତୁମର ମାରବାଡ଼ି ବୁଦ୍ଧି ମାନି ଗଲି। ବେଟା, ଲେକିନ ଦିମାଗ ଆଉଟ୍ ପିଲାମାନେ କରୁଛ ବୋ। ଏ ଦେଖ ଲୁ। ଆରେ କମେଇ ଖାଇବାର ଥି କାଣା ଅଛେ ୟାର? ନାଇଁ, ନାଇଁ, କିଛି ନାଇଁ। ସାରା ଭାରତ ଆମର। ହଁ, ହଁ। ଇ ରକମ ଲାଗି ତୁମେ ଓଡ଼ିଆ ମାନେ ଇମ୍ପ୍ରୁଭ ନାଇଁ କରବ। ହଁ, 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 ଠିକ। ବେଶୀ କଥା ନାଇଁ ରଖ, ସାମାନ ଘିନ। ହଁ, ଠିକ ଅଛେ। ମୁଇଁ ଯେନ୍ ଯେନ୍ଟା କହୁଛେଁ ଯେ ହଁ, ହେଟା ଆନି ଦେ। ମାଲିକ, କେତେ ହେଲା ହିସାବ କର। ଆରେ, ବତା ୟାର, କେତେ ହେଲା ରେ? ଏ ତତେ କାଲକୁଲେଟର ଲାଗୁଛେ? ହିସାବ କର, ହିସାବ କର। ଏ ତ ପହଲା ଛୋରା ଅଛେ ନା, ଏକ୍ସପିରିଏନ୍ସ ନାଇଁ ଆଏ। 400। 450 ଟଙ୍କା ହେଲା। ଏତ୍କି ସାମାନ 450? 450। ହେନ୍ତା ନି ନିଏ ମୁଇଁ ଏତ୍କି, ହେନ୍ତା ଥି 200 ଟଙ୍କା ଦେବି, କାଁ କହୁଛ ଯେ କହ। ଇ ବିଜନେସ କରୁଛେ ୟାର, ବିଜନେସ ହେ, ବିଜନେସ। ମୁଇଁ କେନେ ଇନେ କାହାକେ ଗାଏ ମାରିଛୁ କହୁଛେ ନା, ବିଜନେସ କରୁଛୁ। ନି ନିଏ ହେନ୍ତା ଥି, ତୋର ସାମାନ ସବୁ ଉଲ୍ଟି ଦେବି ଏଟା। ଟଙ୍କା 200 ଦେବି। ଶୁନ, ଶୁନ ୟାର। ଗ୍ରାହକ, ପହଲା ଗ୍ରାହକ ଯିଏ ଆଛେ ନା, ଭଗବାନ ଦିଶେ। ହଁ, ହଁ। 200 କହିଲୁ, ହିସାବ କର ୟାର ପହଲା। ଆରେ ଚାଲ ୟାର, ଦେ ଦେ ୟାର, 200 ଦେ ଦେ। ହଁ, ହଁ। ଦେ ଦେ। ପହଲା ଗ୍ରାହକ ଆଛେ ନା? ହଁ। ଭଗବାନ, ଦେ ଦେ, ଯା, ଯା। ଯା, 200 ଟଙ୍କା ହେଇଗଲା, ଦେ, ଦେ, 200 ଟଙ୍କା ଦେ। ଦୁଇଟା। ନାଇଁ ଗଲା ମାନେ ଇ ବେଟା ବି ଲାଭେ ଅଛେ। ହେନ୍ତା ନି, ଟଙ୍କା ଛୁଇଟା ଦେବି। ଇରେ କାଣା ବାଇଗେନ୍, ପାତରଘଣ୍ଟା, ଟମାଟର, ମୁଲୁ, ଇ ଘିନୁଛୁ କାଁ? କିଛି ନି, କିରାନା ଦୁକାନ ଅଛି, ମୁଇଁ ବି ଜାନିଛେଁ। ଆରେ, 200 କହିଲି, 200ରୁ 100 ଉତରେଇ ଦେଲି। 100 ଟଙ୍କା, ହେଲେ ନି ନିଏ। ପତଳା ବି। ଆରେ ୟାର, ତୁଇ ଗ୍ରାହକ ୟାର, ଭଗବାନ କହେସୁ ନା, ଇ ଆସିକି ପରେଶାନ କରିଦେଲୁ ୟାର। 100 ଟଙ୍କା। ଏ ଛାଡ଼ ୟାର, ଛାଡ଼, ବ୍ରାଞ୍ଚ ନୂଆ ଖୋଲିଛେ, 100 ଟଙ୍କା। ହଁ, 100 ଟଙ୍କା, 100 ଟଙ୍କା, ଯା। 100 ଟଙ୍କା ତ। ଦେ, 100 ଟଙ୍କା ଦେ। 100 ନୁ କାମ ନାଇଁ କରବୁ ୟାର, 100 ଠିକ୍ ଦେ। ଏ ବେଟା ଫିର ବି ଲାଭେ ଅଛେ। ହେନ୍ତା ନି ହେଲେ 50 ଟଙ୍କା ଦେବି। କି କଟଡ଼ା ନି କହ, ସାମାନ ଥଇତେ ପୁରା ଗୁଣା ହେଇଯିବା। ମୁଟେ ନି ଦିଏ, 50 ଟଙ୍କା ନୁ ଏଟକା ନି ଦିଏ। ଉତରେ, ଉତରେ, 50କେ ଉତରି ଗଲୁ। ହଁ, ହଁ। ପଇସା ଦେବା ଲାଗି ପଡ଼ବା। ବ୍ରାଞ୍ଚ ଖୋଲିଛେ ନା, କହେବା କନସିଡର କରବାର କଥା। ବିଚାର କରବାର କଥା। ଆଚ୍ଛା, 50 କଲୁ? 50 ଟଙ୍କା। ଲାଷ୍ଟ 50 ଦେ ଦେ, ଚଲ ଯା, ତୁ ବି ଚାହେ ୟାଦ କରବୁ, ଯା, 50 ଦେ ଦେ, ଯା, ଯା, 50 ଦେ ଦେ, ଦେ, ପଇସା ଦେ, ଯା। ଯେନେ ବେଶୀ ରେଟ୍ ଥିବା, ହଁ, ହେନେ କମ୍ କରି କହେବ। 25 ଟଙ୍କା ନୁ ଏଟକା ନାଇଁ ଦିଏ। ଇଏ ରେ, ଆଦମୀ ଜାନବର ଆଉ ୟାର। କିଛି ନି, ଦୁଇ ଗୁଡ଼ିଆ ନି ଦେଖବାର କା। 25। ଠିକ୍ ଅଛେ, ଚଲ। 25 ଦେ, ଚଲ, 25 ଦେ। ତୁଇ ବି କାଁ ୟାଦ କରବୁ, ବ୍ରାଞ୍ଚ ଖୋଲିଛେ ମୁଇଁ, ରାଜସ୍ଥାନର ମାରୱାଡ଼ି ଅଛେ, ବୁଝଲୁ? ସବ୍ କହେସନ୍ ମାରୱାଡ଼ି ଖରାପ ଆଦମୀ ଥିସି। 25 ଟଙ୍କା ଦେ, ଦେ 25 ଟଙ୍କା, ଆର୍ ସାମାନ ଧରିକି ଯା। ଏ ଫକରେ, ଇ ବେଟା 25 ଟଙ୍କା ଥି ବି ଲାଭେ ଅଛେ କହ। ବଢ଼ିଆ ହୋ, 25 ଟଙ୍କା ଥି ଏତ୍କି ସାମାନକେ ଦେଇଦେବା, ଆଏ କି ନି? 10 ଟଙ୍କିଟେ ଦେବି। 10? ହଁ, 10 ଟଙ୍କା। ତୁଇ ସାମାନ ଘିନି ଆସି ଲୁଟି ଆସିଛୁ ମୋର୍ ଦୁକାନକେ ୟାର, ଦିମାଗ ଖରାପ କରିକି ରଖଲା ନାଇଁ ଇଏ। 10 ଟଙ୍କା ନୁ ଏତ୍କା। 250 ଟଙ୍କା ସାମାନକେ ଉତରି, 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 ଉତରି 10 କରିଛୁ। ଏ ବା ଧର କି କଟଡ଼ା ବି। ଏ ୟାର, ତତେ ମାହଲିଆ ଦେବି ମୁଇଁ, ମାହଲିଆ, ଫ୍ରି ନେ। ତୁଇ ବି ସାଲା କାଣା ୟାଦ କରବୁ, ଆମେ ମାରୱାଡ଼ି ଲୋକମାନକେ ତ ସୁତା ତିସୁ ବେ। ଏତ୍କି ସାମାନ ମାହଲିଆ ଦେଇଦେଲ। ମାହଲିଆ ଦେଇଦେଲେ, ତୁଇ ଯା ୟାର, ତୁଇ ଯା, ଦିମାଗ ନି ଖାଅ, ଯା। ଭାଗୁଛେ। ଆଦମୀ ଅଛେ, ଜାନବର ଅଛେ ୟାର। ଇଟାକେ ଯେତେ ଫ୍ରି କଲେ ସାଲା ମାହଲିଆ ଦେଇ ଲାଗଲା ତାକେ। ଭଗବାନ ଲାଗ, ଭଗବାନ ମାନଲି ନା, ହେଇତି ଲାଗି। ଗୁଟେ କଥା ଫେର୍ କରି ପକାଲେ। ଇଟା ସତେ ହୋ ତୁମେ ମାହଲିଆ ଦେଇଦେଲ? କେତେ ଥର କହେମି ୟାର, ତୁଇ ଥରେ ଗଲୁ ନା, ଫେର୍ ଆଇଲୁ ନା, ଫିର୍ ଦିମାଗ ଖରାପ କଲୁ ନା ତୁଇ। ନାଇଁ, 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 ଏ ମହାଜନ, ଯଦି ଏତ୍କି ସାମାନ ମାହଲିଆ ଦେଇ ଦେଇଛ, ଆଉ ହେତ୍କି ଭରି ଦିଅ। ମାରୁଛି, ତତେ ଦେଉଛି। ଆ, ଆ, ଦୁକାନ ଭିତରେ ଦେବି, ଆ, ଦୁକାନ ଭିତରେ ଦେବି। ବଢ଼ିଆ ମହାଜନ ଏଇଟା ଦେଖି। ଏ ରେ, ହମାର ଗୁଦାମ ଘର ଭିତରେ ଦେବି, ଆ, ତତେ। ହଁ, ହଁ, ହଁ। ଆ, ଗୁଦାମ, ଡାଇରେକ୍ଟ ଗୁଦାମକେ ଦେବି, ଆ। ଅଟା ଗୁଟା ବି ଦେବା, ଆଉ ବହୁତ, ଚାଲ, ସବୁ ଦେବି, ସବୁ। ହଁ, ହଁ, ହଁ। ଢୁକ, ଢୁକ, ଗୁଦାମ ଭିତରେ ଢୁକ। ସବୁ ଦେବି ତତେ। ବୁଝଲୁ? ଇ ହିସାବର ହେଇଛେ। ଯେ, ହଁ। ମାହଲିଆ ପାଇଲ ଯେ। ହଁ। ନା ଗୋ। ହଁ। ସେ ପଇସା କାଁ କରଲ ଗୋ? ପଇସାକେ ଦିଅ। ପଇସାର କଥା ତୁଇ ଜାନି କହ। ବୁଝଲୁ, ଦୁଇଟା ପିଲା ମତେ ହେନ ଭକୁଆ ବଲଉଥିଲେ। ଏନ୍ତା ଗୁଟେ ଜାଗାନେ ଝରକା ଗନୁଥିଲି ଗା, ବେଲେ କେତେଟା ଗନିଛୁ କହେଲେ। ମୁଇଁ କାଁ ହେ ବେଟାକୁ କହେତି 10ଟା ଗନିଛେ କହିକରି, ପାଞ୍ଚଟା ଗନିଛେ କହେଲି, ବେଲେ 500 ଟଙ୍କା ଦେ କହେଲେ। 500 ଟଙ୍କା ଦେଇଦେଲି ହେନେ। ମରବୁ ନି କେରେ, 1000 ଟଙ୍କା ମାଗିଥିଲେ ହେନେ। ହେଥିର୍ ଲାଗି ଟିକେ ତୋର୍ ଦିମାଗଟା ୟୁଜ୍ କରିଦେଇଛେ ନା। ତୋର୍ କଥା ମାନିକରି ରେ, ଦେଖ, ସବୁ ଅଧା ଦାମର ଜିନିଷ୍ ମାନକେ ମାହଲିଆ ଆନି ଆସିଛେ। ଆଛେନେ 1000 ଟଙ୍କା ମାଗଲେ ଯେ କାଁନେ ଦେବୁ? ପାଞ୍ଚଟା ଗନିଛେ କହେଲି ନା, 500 ଟଙ୍କିଟେ ଦେଇଛେ। ଯେ ନା ଗୋ, ସାମାନକେ ତ ଆନଲ ମାହଲିଆ, ସେ ପଇସାକେ 500 ଟଙ୍କାକେ ଦେଇଦେଲ। ତୁମେ ବେଡ଼ା ନୁହଁ ସେ ଗୋ। ଆ କାଏଁଟା ଅଛେ ନା? ତୁମେ ନା ଗୋ, ପୁରା ସୁପର ବେଡ଼ା ହୋ ତୁମେ।